ରେ ନିରଞ୍ଜନ, ହେମାରେ। କାଁ କରମା ଗୋ, ଆଜକାଲ ଦିନ କେନ୍ ବି ସବୁ ଅନ୍ଧାର ହେଇଯାଉଛେ, ସକାଳ ପତ୍ତା ନୁହେଁ ଯେ ମାଗି ମାଗି ମୋର୍ ପୁରା କାଣା ହେଇଗଲାନ। କେନ୍ତା କେନ୍ତା ପିଲାମାନେ ଆସବେ କି ନି ଆସବେ, ନାଲିସ୍ ମାନେ କରା ହେଇଯାଏ ଇଟା, ହେଁ, ସେ ଆଜ୍ଞା କହିଥିଲେ, ତା ପୂଜା ପତ୍ର କରିଦଉଁ, ତାପରେ ଯାଇକି କାମ ଆରମ୍ଭ କର୍ମା, ଭଗବାନ କୃପାରୁ। ଅଲେଖ ନିରଞ୍ଜନ, ହେମାନ ହେଇଛି। କାହିଁ ତ ଦେଖା ଦର୍ଶନ ନି ଦେବାର ମା। ବାବା। ର, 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 ଆସିଗଲ? ହଁ, ଆସିଗଲ। ନମସ୍କାର, ନମସ୍କାର, ଆଜକାଲ ଅଲେଖ ନିରଞ୍ଜନ, ହେମାନ ହେଇଛି। ବାବା। ହଁ, କହୁନ୍ ବତ୍ସ। ମୋର୍ କଥା ଟିକେ ଶୁନତେ ବୋଇଲେ। କାଣା ଶୁନମି, କହିଲେ ସିନା ଶୁନମି। ମୁଇଁ ତ ବହୁତ ଅସୁବିଧାରେ ପଡ଼ିଯିବ। କେନ୍ତା? କାଣା ହେଲା? ଯେନ୍ ଟୁକେଲ୍ ତାମାନେ ଗୁଟେ ତାମାନେ ଦେଖୁଛେ ମତେ, ଆର୍ ତାମାନେ କିଛି କଥା ଲାଗି ନି ପାରବା ବାବା। କେନ୍ତା? ନାଇଁ ଲାଗ୍ବାର କଥା ମୋର୍ ସାଙ୍ଗେ। କାଁ ହେଲା ଯେ? ବାବା, ଗୁଟେ କାମ କର। ହଁ ବାବା। ହେଁ? ହଁ ବାବା। ଗୁଟେ କାମ କର। ପଟିଏ କଲା ପଟି ବାନ୍ଧିବାର ପୁରା ଗୁଲି କର। ବାବା। ଗୁଟେ କଥା ଲାଗ। ଗୁଟେ ଦେଖୁଛେ ବୋଲେ ଆଖି ଦେଖୁଛେ ବୋଲେ ଇଶାରା ଦେଲେ ସିନା ହେବା। ଗୁଟେ କଥା ହେବା। କର୍ମା, ହେଟା ବି କର୍ମା। କର୍ମା। ଆର୍ କାଣା ଅସୁବିଧା ହେଇଛେ କହ ବତ୍ସ। ବାବା, ହେତର ଲାଗି ଖାଲି ଅସୁବିଧା ହେଲା ବାବା। ଅଲେଖ ନିରଞ୍ଜନ, ହେମାନ ହେଇଯିବ। ବାବା। ହଁ, କହୁନ୍। ଟିକେ ଦେଖୁନ୍ କେନ୍ତା କରି ଆମର ସେ ଟୁକେଲ୍ ଟିକେ। ଠିକ୍ ଅଛି, ଠିକ୍ ଅଛି, ମୁଇଁ ଦେଖିଦେମି, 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 ନକ୍ଷତ୍ର ଦେଖିଦେମି। ଠିକ୍ ଅଛି, ଦେଖିଦେମା। ଯେ ଏଇଟା ତ ରାହୁ କାଲ ଶନି କାଲ ଲାଗି ଅଛେ ରେ ବାବୁ, ଆର୍ କାଁ କର୍ମା କହ ଦୁନିଆରେ, ହେଁ? ବୋଇଲେ ଠିକ୍ ଅଛେ, ଆମେ ଗୋଟେ ପୂଜା କର୍ମା। ହଁ ବାବା। ପୂଜା କର୍ମା ଆରୁ ତାପରେ ବାବା, କାଁ କାଁ ଲାଗ୍ବା ପୂଜାରେ? ପୂଜାରେ ତ ଏଇଟା ଲାଗ୍ବା, ଆପଣ ତ ପୂଜାରେ ଲାଗ୍ବା, ନଡ଼ିଆ ଡବାରେ କିଛି ନାଇଁ ଲାଗେ ହେନ୍ତା। ପୂଜାରେ ଲାଗ୍ବା ଦେଖ। ସଫଲ ଦୁଇଟା ଆନବ, ହଁ ବାବା। ସିଗାରେଟ୍ ଦୁଇଟା, ହଁ ବାବା। କୁରକୁରି ଦୁଇଟା। ହଁ ବାବା। ହେଁ? ଆରୁ ଅସନ ଭାଟିନ ପାଞ୍ଚ ଚାରିଟା ଚିଡ଼ିଆ ଛାପ ଧରିକି ଯାଅ। ହଁ ବାବା। ପୂଜା ପୁରା ସ୍ୱାହା ହେଇଯିବା। ହଁ ବାବା। ପୁରା ପୂଜା ହେଇଯିବା, ହେଲା? ହଁ। ତମର କିଛି ଟେନସନ୍ ନେବାର ନାଇଁ। ପୂଜା କେନ କର୍ମା କହ, ସେଟା କହ। ପୂଜା କେନ କଲା ବାବା? ତମେ ଆପଣ କେନ କର, ମୁଇଁ ଦିନ ଯଦି ଦିନ ପୂଜା କଲେ ଘରେ ଭେଟ ପଡ଼ବ। ବାହାରେ କଲା ବାବା ପୂଜା। ଯଦି ବାହାରେ ପୂଜା କଲେ ତମକୁ ଦୁନିଆ ଦେଖି ପାଇଲେ ଗାଳି ଦେବେ। ଏନ୍ତା କେନ କଲେ ଜୁନ୍ ଉପରେ ଗୋଟେ ପୂଜା କର, ବହୁତ ଭଲ। ହଁ। ହେନ ପୂଜା କଲେ ସେଣ୍ଟର ଜାଗା ହେ। ହଁ। ଲୋକ୍ ଡାଉଟ୍ ନାଇଁ କରନ ଯେ ବାବା ପୂଜା କରେ, ବାବା କରେ, ଜାନି କର। ଅଲେଖ ନିରଞ୍ଜନ ହେମାନ ହେଇଯିବ ବୋଇଲେ ସବେ ସଂସାର ଲୋକ୍ ଦେଖୁଛି କିଛି। ହଁ। ପୂଜା କର। ଯଦି ଟୁକେଲ୍ ନି ଆଏଲା ପୂଜା କଲେ କେନ୍ତା କରା ହେବା? ଟୁକେଲ୍ ତାର୍ ବୁଆ ହେବା, ତାର୍ ବୁଆ ସାଙ୍ଗେ ସାଙ୍ଗେ ନେବା ଟୁକେଲ୍। ଟୁକେଲ୍ ନି ହେବା, କାଣା ଟୁକେଲ୍, କାଣା ନି ହେବା? ଟୁକେଲ୍ ନି ହେବା, ତାର୍ ବୁଆ ସାଙ୍ଗେ ଧରିକି ଟୁକେଲ୍ ହେବା। ହଁ। ଆଏ କାଣା ହଉଛନ୍ ବାବା କି? ହଁ ବାବା। ହେଁ? ଅଲେଖ ନିରଞ୍ଜନ ହେମାନ ହେଇଯିବ। ହଁ। ବୁଝଲ? ଧ୍ୟାନରେ ଗଲେ ସିନା ହେବା। ପୁରା ଧ୍ୟାନରେ ଯିବ। ଆର୍ କେନ୍ସି କାମ ବି ସବୁ କାମ ସଫଲ ହେଇଯିବା। ଆର୍ କାଣା ଅସୁବିଧା ଅଛେ କହୁନ୍, ପୂଜା କର୍ମା। ପୂଜା ପୁରା କର୍ମା ପୂଜା ହେଲା। ଇଟା ବଟି ମାରି ମାରି ପୁରା ଔଷଧ ପତ୍ର ସବୁ ରଖିଦେମା। କହୁନ୍ ଆର୍ କାଣା ଅସୁବିଧା ହେଲା? ହେଟା ଗୁଟେ ଖାଲି ଟୁକେଲ୍ ଅସୁବିଧା ହେଲା ବାବା। ଟୁକେଲ୍ ଅସୁବିଧା? ହଁ। ଆରେ ଟୁକେଲ୍ ନାଇଁ, ମୁଇଁ ଆଜି ବାବା ହେଇଛେଁ। ଟୁକେଲ୍ ଅସୁବିଧା ନାଇଁ, ଆଜି ମୁଇଁ ବାବା ହେଇଛେଁ। କହିଲ, ମୋର୍ ହାଲତ ଦେଖ। ମୁଇଁ ପହିଲି ପରେ ମୁଇଁ ଇଟା ଆମର ଇ ଧୁତି ଲୁଙ୍ଗି କି ମାତ୍ର ଲୁଙ୍ଗି ଧୁତି ପ୍ୟାଣ୍ଟ ପିନ୍ଧିକି ବୁଲୁଛେଁ। ପରେ ମୋର୍ ବେଲ୍ଟ କେ ପିନ୍ଧିକି ବୁଲୁଛେଁ। ମୋର୍ କେନ୍ତା ଅବସ୍ଥା କରିଦେଇଛେ। ଟୁକେଲ୍ ଧନ୍ଦା ନାଇଁ ପଡ଼। ଓଇ ଟୁକେଲ୍ ଧନ୍ଦା ପଡ଼ଲେ ପୁରା ବରବାଦ ହେଇଯିବ, ବୁଝଲ? ସକାଳୁ ଉଠି ଉଠି ଅଲେଖ ନିରଞ୍ଜନ, ହେମାନ ହେଇଯିବ। ତା କହୁଛୁ ବୋଇଲେ ସିନା, ଆର୍ କାଣା ଅସୁବିଧା କହୁନ୍? କହ, ଆର୍ କାଣା ଅଛି କହ। ଆର୍ କାଣା ଅସୁବିଧା ବାବା? ଆର୍ କାଣା ଅସୁବିଧା? ସବୁ ତ ନାଇଁ, ଭଲ୍ ଅଛି ବାବା। କେନ୍ତା ଭଲ୍ ଅଛି? ସବୁ ଭଲ୍ ଅଛି ବାବା। କେନ୍ତା? ଆରେ ବାବୁ, ମୁଇଁ ଯାଇଥିଲି, କାଣା ଭଲ୍ ଅଛି? ଲଭ୍ ଲଭ୍ ବୋଲି ଦୁନିଆ ପାଗଲ ହେଇଯାଉଛି। ଯଦି ଆଜ୍ ଭଲ୍ କହୁଛ ବୋଇଲେ, କାଲକେ ହାଏ ହାଏ, ବାଏ ବାଏ, ବୁଆ ଗୋ, ମୁଡ୍ ଖରାପ କରିଦେବେ। ମୁଇଁ ଦେଖିଲି ଗୋଟେ ନିକେ ପ୍ୟାଣ୍ଟ ନେଇଯାଇଥିଲି, ହେଁ? ଯା ଆମର ବାହାରଲି, ଡୁଙ୍ଗରି ପ୍ୟାଣ୍ଟ ବାହାରଲି, ତାରପରେ ବାଟେ ଯାଉଥିଲି। ପ୍ୟାଣ୍ଟ ପଇଜମା ଦେଖିଲି, ଟୁକେଲ୍ ଦୁଇଟା କଥା ହଉଥିଲେ। ଏ ବାବା ଏଠି ତୁମ, ହଁ, ବାବା ହେଲେ ଠିକ୍ ସାଇଡ଼୍ ଦେଲି, ବୁଆ ଗୋ, କାର୍ କଥାବାର୍ତ୍ତା କେତେ ଦେଖ, କିଏ କାହା କାଣା କରୁଛି, ଇଏ ସସୁତ ନାଇଁ। ତାପରେ ପଳେଇ ଡୁଙ୍ଗରି ପଳେଇ, ଡୁଙ୍ଗରି ପତର ଯେନ୍ତା ଢାଲି ଦେଲା, ଏମିତି ମାରୁଛୁ, ଏନ୍ତା କରୁଛୁ, ସେନ୍ତା କରୁଛୁ ବୋଲେ, ଠିକ୍ ଅଛି ଆଜ୍ଞା, ଭୁଲ୍ ହେଇଗଲା। ଆଜକାଲି ଏନ୍ତା ଚଲୁଛେ ବୋଲିକିରି କହେ। ତାପରେ ତମେ ଡାକଲ, ତାପରେ ପଳେଇ ଆଇଲି, ମୋ ଠାଉକେ ପଳେଇ ଆଇଲି। ବୁଝଲ? ଆର୍ ଯେନ୍ ଆଗରେ ଗୋଟେ ପୂଜା କଥା କହୁଛି। ଆଜକାଲି ଯେନ୍ ପୂଜା କଥା, ପୂଜା କାଏଁ ହେଲେ, ପୂଜାରେ ହେଟା ମଦ, କୁରକୁରି ଫୁରକୁରି ଏଇଟା ପୂଜା ନି ଚଲେ, ଏଇଟା ହେଲେ ହିଁ ପୂଜା ଚଲେ, ନାଇଁ ହେଲେ କେନ୍ସି ପୂଜା ନି ଚଲେ। ମନ୍ଦିର୍କେ, ଯେତେ ମନ୍ଦିର୍କେ ପିଲାମାନେ ପୂଜା କରିଯାଉଥିବେ, ଗୋ, ନଡ଼ିଆ, ଧୂପକାଠି, ସେନ୍ଦୁର, ଚଉଲ୍ ଘିନି ଦେବେ, ଠିକ୍ ଅଛି। ମହାଦେବ ଗୁଡ଼ି ସମାଜ କରା ମୁଇଁ ଯାଇଥିଲି, ଏଇଟା ନଡ଼ିଆ ଧୂପକାଠି ପୂଜା କରି, ପିଲା ପୁରା ଦେଇ, ଦୁଇଟା ପିଲା ଯାଇଥିଲି, ପିଲାମାନେ, ନଡ଼ିଆ ଅଛି, ହଁ। କହିଲେ, "ବାବୁ, ବାବୁ, ଆ।" କହିଲି, "ହଁ ବାବା।" କହିଲି, "ଆସ।" ସେ ଆପଣ କେହି ଜଣ ବୋଲି ପୂଜା, ତୁଇ ତ ପୂଜା କରି ହେଇଛୁ, ମୂର୍ଖ ପୁରାଣର ଶିଷ୍ଟାଚାର ନାଇଁ ନ। ପୂଜା କରି ହେଇଛୁ ତୁଇ, ପୂଜା କରି ଯଦି ହେଇଛୁ ବୋଇଲେ କ୍ୟାସ୍ ନାଇଁ କି, ଇଆଡ଼େ ସାଡ଼େ ଦେଖୁଛୁ ତ କାଣା? ଭଗବାନକେ ଧ୍ୟାନ ଦିଆ, ଭଗବାନ ଡାକ ଶୁନବେ। ପୂଜା କରି ଯଦି ନା ନଡ଼ିଆ ପିଟି ଦେବ, ଘରକେ ବାଟେ ନଡ଼ିଆ ସୁହା, ଘରକେ ପ୍ରସାଦ ଟିକେ ନେଇକି। ଠିକ୍ ଅଛେ, ଭୁଲ ହେଇଗଲା, ଠିକ୍ ଅଛେ, ଅଲେଖ ନିରଞ୍ଜନ, ହେମା ଦେଖି। ଆର୍ କାଣା? ଯଦି ସେ ଝିଅ ନିଆ କେନ୍ତା କର୍ମା ବାବା? ହେଁ? ଯଦି ଝିଅ ନିଆ? ଝିଅ ନିଆ ବା? ହଁ। ପୁରା ସୁହା, ବୋଇଲେ ଆର୍ କାଁ କରବ? ଯଦି ଗୁଟେ ନିଆ ହେଲା, ଆନବାକେ ପଡ଼ବା, ବୁଝାବାକେ ପଡ଼ବା। ଯଦି ମୁଇଁ ବୋଇଲେ ତ ମତେ କେଡ଼େ ନେଲା। କାଁ କରବା? ଯିବା ତମେ ଯିବ, ତୁମ ପେଣ୍ଟ ପଇସା, ପଇସା, ତୁମ ଅଛି। ଆର୍ କାଣା? ଆର୍ କର୍ମା, ସବୁ କର୍ମା, ଆର୍ ବୋଇଲେ ଆର୍ କାଣା କରବାର ଅଛି? ଆର୍ କାଣା ବାବା, ଅସୁବିଧା ନାଇଁ। ବୋଇଲେ କିଛି ଅସୁବିଧା ନାଇଁ। ହଁ। ହେଁ? ଠିକ୍ ଅଛେ, ମୁଇଁ ପୂଜା କରୁଛେଁ। ବୋଇଲେ ମୁଇଁ ଦେଖୁଛେଁ ମୋର୍ ଘଡ଼ି ପାଞ୍ଜି। ହଁ। ହେଁ? ହଁ। ନାଇଁ, ବୋଇଲେ କାଣା କାଣା ହଉଛି? ଆରେ ବାବୁ, ହେଁ, ଇ ତ ତୁଇ ତ, ତୋର୍ ଦିନ ବହୁତ ପୁରା ଅଘଟଣ ଘଟା ଯାଉଛି। ହଁ ବାବା। ହେଁ? ହଁ ବାବା। ପୁରା ମୁଇଁ ପୂଜା ଭିତରକେ ନି ଯିବା କି? ହେଁ? ପୁରା କେନ୍ତି କରି କରବାକେ ପଡ଼ବା। ହଁ ବାବା। କରବାକେ ପଡ଼ବା, ପୂଜା ଭିତରକେ ମୁଇଁ ଯଦି ଯିବାର ଜଣେକେ ପଠାମା, ମୋର୍ ଗୁଟେ ଚାଲାକ୍ ଅଛନ୍, ସେମାନଙ୍କୁ ଫୋନ୍ କରମି, ମୁଇଁ ଠିକ୍ ଅଛି, ଫୋନ୍ କରମି। ହଁ, ବାବୁ। ହଁ, ମୂର୍ଖ କୁଳାଙ୍ଗାର ଶିଷ୍ଟାଚାର ନାଇନ। ବାବା ଧ୍ୟାନରେ ଅଛନ୍ ମୂର୍ଖ। ଅଲେଖ ନିରଞ୍ଜନ, ଧମାଲ ହେଇଯିବ। ଯେ, ଯେନ୍ଟା ମୁଇଁ କହିଥିଲି, ସେ ଯେନ୍ଟା ମୁଇଁ ଧ୍ୟାନରେ ସେଟା କହୁନ୍। ହଁ? ଠିକ୍ ଅଛି। ବହୁତ ଅସୁବିଧା କଥା ହେ। ହେଁ? ସେ ତାପରେ ନାଇଁ ପାରବା, ତାମାନେ ପରେ କିଏ ଭାଙ୍ଗି ଯାଇ, ତାମାନେ ଦେଇଦିଅ। ହେଁ? ଯେ କହେବାର୍ ଯାଉଥିଲା ଆରୁ ମେଢା। ହଁ ବାବା। ତୁକେ ଡାକିକେ ଯିବାକେ ଭେଟ୍ ପଡ଼ି ପୁଡ଼ା କହୁଛନ୍ କାମ୍। ହଁ। ହେଁ? ଯାଇଛନ୍? ହେଁ? ମୁଇଁ ମୋର୍ ଜାଗାରେ ମହୁଲି ପାଏନ୍ ମିଶେଇ ଦେଇଛି। ହଁ, ମୁଁ ମା ବାବୁ ଜାନିନି କିଛି। ଡାକିକେ ପିଇବା ଲାଗି। ହଁ। ବାବା।